ନମସ୍କାର, ମୁଇଁ ନୂତନୀ ବାରିକ, ଡକ୍ଟର ମନସ୍ୱିନୀ ବାରିକ ଆଣ୍ଡ ମା ଚ୍ୟାନେଲ୍‌କେ ଫେର୍ ଥରେ ସମସ୍ତଙ୍କୁ ମୋର୍ ହାର୍ଦ୍ଦିକ ସ୍ୱାଗତ ହେ। ଆଜକା ମୁଇଁ ସମ୍ବଲପୁରୀ ଗୀତ୍‌ଟେ ରାବଣ ରାଜ୍ ଲେଖିଛେଁ ଆଉ ସେଟା ଗାଉଛେଁ। ଉଖରେଇ ଦେଇଛନ୍ ଚାନ୍ଦାର୍ ପଏସା, ଉଖରେଇ ଦେଇଛନ୍ ଚାନ୍ଦାର୍ ପଏସା ଦୁର୍ଗା ପୂଜାର୍ ଲାଗି। ଉଖରେଇ ଦଉଛନ୍ ଚାନ୍ଦାର୍ ପଏସା ଦୁର୍ଗା ପୂଜାର୍ ଲାଗି। ଗାଁର୍ ଭଲ୍ ଲୋକ୍ ଝନା ଦଶେ ମିଶି ପରାକେ ପରା ମାଗି। ଗାଁର୍ ଭଲ୍ ଲୋକ୍ ଝନା ଦଶେ ମିଶି ପରାକେ ପରା ମାଗି। ରାବଣ ରାଜ୍‌ର ନାଟକ୍ ହେବା, ରାବଣ ରାଜ୍‌ର ନାଟକ୍ ହେବା, ଆଖଡ଼ା କଲେନ ମୂଲ୍। ସରୋଜ ମାଷ୍ଟର ଶିଖେଇ ଦଉଛନ୍ କାହାର୍ କେନ୍ଟା ଭୁଲ୍। ସରୋଜ ମାଷ୍ଟର ଶିଖେଇ ଦଉଛନ୍ କାହାର୍ କେନ୍ଟା ଭୁଲ୍। ଶୁକ୍ରୁ ମିର୍ଦ୍ଧାକେ ରାବଣ ଲାଗି ବାଛଲେ ସଭେ ମିଶି। ବଡ଼ଖା ରୁଲ୍‌ଟେ ମିଲିଗଲା ବୋଲି ମନ୍ ହେଲା ତାର୍ କସି। ବଡ଼ଖା ରୁଲ୍‌ଟେ ମିଲିଗଲା ବୋଲି ମନ୍ ହେଲା ତାର୍ କସି। କବାର୍ କମ୍‌କେ ନାଇଁ ଯାଇକରି, କବାର୍ କମ୍‌କେ ନାଇଁ ଯାଇକରି ଦେହକେ ସଜେଇ ବସେ। ବେଲ୍ ବୁଡ଼ାକେ ଖାଇ ପିଇ କରି ଆଖଡ଼ା ଶାଲ୍‌କେ ପଶେ। ବେଲ୍ ବୁଡ଼ାକେ ନାଇଁ ଯାଇକରି ଆଖଡ଼ା ଶାଲ୍‌କେ ପଶେ। ପୂଜାର ଆଘ ଦିନୁ ଗଲା ଆଖଡ଼ାକେ ଯେ, ପୂଜା ଆଗର୍ ଦିନୁ ଗଲା ଆଖଡ଼ାକେ ଯେ ନାଇଁ ମାଡ଼ି ଘରର୍ ଛାଏଁ। ଛୁଆ କୁଟୁମ୍‌କେ ତାର୍ କହି ଯାଇଛେ, ଘର୍ ନାଟ୍ ଦେଖିଯିବ ଘାଏ। ଛୁଆ କୁଟୁମ୍‌କେ ତାର୍ କହି ଯାଇଛେ, ନାଟ୍ ଦେଖିଯିବ ଘାଏ। ଦିନା ଦଶେ ବାରେ କାମ୍‌କେ ନାଇଁ ଯାଇ, ଦିନା ଦଶେ ବାରେ କାମ୍‌କେ ନାଇଁ ଯାଇ ଅଢ଼ିଆ ନାଇଁନ ଘରେ। ଦିନା ଦଶେ ବାରେ କାମ୍‌କେ ନାଇଁ ଯାଇ ଅଢ଼ିଆ ନାଇଁନ ଘରେ। ଦୁଇ ଦିନ୍ ହେଲା ଉପାସେ ରହିଛନ୍, ନାଟ୍ ଦେଖିଯିବେ ପରେ। ବଡ଼୍ ଛୁଆ ତାର୍ ଭୋକ୍ ନାଇଁ ସହି ଗଲା ତାର୍ ବାପର୍ ପାସ୍। ବଡ଼୍ ଛୁଆ ତାର୍ ଭୋକ୍ ସହି ନାଇଁ ପାରି ଗଲା ତାର୍ ବାପର୍ ପାସ୍। କେଭେ ଯିବ ଘରେ, ଅଢ଼ିଆ ନାଇଁନ, ରହିଛୁଁ ସଭେ ଉପାସ୍। କେଭେ ଯିବ ଘରେ, ଅଢ଼ିଆ ନାଇଁନ, ରହିଛୁଁ ସଭେ ଉପାସ୍। ମ୍ୟାନେଜର୍ କାନେ ଶୁଭଲା ଇ କଥା, ନାଇଁ ସହିପାରି ଆଉ, ଦିଅ ପିଲାମାନେ, ରନ୍ଧାଟା ଯେନ୍ ଅଛେ, ଇ ପିଲା ଘରକେ ନେଉ। ଦିଅ ପିଲାମାନେ, ରନ୍ଧାଟା ଯେନ୍ ଅଛେ, ଇ ପିଲା ଘରକେ ନେଉ। ରାବଣ ରାଜ୍‌ର ନାଟ୍ ସରିଗଲା ଯେନ୍ତା, ଡକାଲେ ଶୁକ୍ରୁକେ ପାସ୍। କୁଟୁମ୍‌କେ ତୋର୍ ନାଇଁ ଦେଖିକରି କାଣା କଲୁ ତୁଇ ଆସ୍। ଇନୁ କାଣା କଲୁ ଆସ୍। ଲୁକ୍‌କୁ ହସାବୁ ଲୁକେ ଦେଖିକରି କୁଟୁମ୍ ସାରା କରି ଦୁଃଖ୍। ଲୁକ୍‌କେ ହସାବୁ ଲୁକେ ଦେଖବେ ବୋଲି କୁଟୁମ୍ ସାରା କରି ଦୁଃଖ୍। ଲୁକ୍‌କର୍ ହସିନୁ କାଣା ପାଏବୁ ରେ ଛଡ଼େଇ ଛୁଆକର୍ ସୁଖ୍। ଲୁକ୍‌କର୍ ହସିନୁ କାଣା ପାଏବୁ ରେ ଛଡ଼େଇ ଛୁଆକର୍ ସୁଖ୍। ଏନ୍ତା ଆଏଜକାଲି ଦୁନିଆରେ କାଣା କରସନ୍, ସମସ୍ତେ ତ ସମସ୍ତଙ୍କର୍ ଘରେ ତ ଆଉ କମାନି ଧମାନି ନାଇଁ ଥାଏ, କିଏ ହଲିଆ ଗୁତି ଲାଗିଥିବେ, କିଏ କେନୁ କାମ୍ କରିକରି ମଜୁରୀ କରିକରି ବି ପେଟ୍ ପୁସୁଥିବେ। ସେନ୍ତା ମାନେ ଯଦି ମନେକର ଏନ୍ତା ନାଟ୍ ଫାଟ୍ କରବେ ବେଲେ 10 ଦିନ୍ 12 ଦିନ୍ ଆଖଡ଼ା କରବାର୍ ଲାଗି ଯଦି କାମ୍‌କେ ନାଇଁ ଯିବେ, ଆଉ ଆଖଡ଼ା କରବାର୍ ଲାଗି ରହିଯିବେ, ତାକର୍ ଛୁଆ କୁଟୁମ୍ ଯାହା ଥିବେ ସମସ୍ତେ ଏନ୍ତା ଭୁକେ ରହିଯାଏସନ୍। ସେଥିର୍ ଲାଗି ବୋଲିକରି ମୋର୍ ସମସ୍ତଙ୍କୁ ଅନୁରୋଧ ଯେ ନିଜର୍ ପହେଲା ପରିବାର୍‌କେ ଦେଖବ, ପରିବାର୍‌ର ଠିକ୍ ସବୁ କରି ସାରିଲା ପରେ ତାପରେ ଯାଇକରି ଖୁସି ମଜାରେ ସାମିଲ୍ ହେବ। ଇଟା ମୋର୍ ସମସ୍ତଙ୍କୁ ଅନୁରୋଧ। ଆଉ ମୋର୍ ଚ୍ୟାନେଲ୍‌କେ ସମସ୍ତେ ସବସ୍କ୍ରାଇବ୍ କରବ। ଆଉ ମୁଇଁ ଇଟା ମୋର୍ ଝିଅର୍ ମେମୋରି ଲାଗି ବୋଲିକରି କରୁଛେଁ। ମୋର୍ ଝିଅ 2018 ସେପ୍ଟେମ୍ବର 13 ତାରିଖରେ ତାର୍ ଦେହାନ୍ତ ହେଇଗଲା। ଆଉ ସେ ତାର୍ ସ୍ମୃତିକେ ଟିକେ ଆଗକେ ନେବାର୍ ଲାଗି ଇ ଚ୍ୟାନେଲ୍‌ଟା ମୁଇଁ କରିଛେଁ। ଆଉ ସମସ୍ତେ ଟିକେ ସାହାଯ୍ୟ ସହଯୋଗ କରବେ ବେଲେ ମୋର୍ ଚ୍ୟାନେଲ୍‌ଟା ଆଗକେ ଯିବା ଆଉ ମୁଇଁ ବି ଟିକେ ଶାନ୍ତି ପାଏମି, ଖୁସି ପାଏମି, ତାର୍ ସ୍ମୃତିକେ ବଞ୍ଚେଇକରି ରଖିପାରମି। ସେଥିର୍ଲାଗି ଇ ଚ୍ୟାନେଲ୍‌ର ନାଁ ଡକ୍ଟର ମନସ୍ୱିନୀ ବୋଲିକରି ଦେଇଛେଁ, ଡକ୍ଟର ମନସ୍ୱିନୀ ଆଣ୍ଡ ମା ବୋଲିକରି ଦେଇଛେଁ। ଆପଣମାନେ ସମସ୍ତେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ। ନମସ୍କାର।